ନମସ୍କାର, ମୁଇଁ ମାନସୀ ମହାପାତ୍ର, ମୋର୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜି ଆମେ ଅଣ୍ଡା ଭୁଜିଆ ବନାମା, ଯେନ୍ଟାକି ଭାତ କିମ୍ବା ପରଟା ସାଙ୍ଗେ ଖାଇପାରମା ଆମେ। ତ ଚାଲୁନ୍ ଅଣ୍ଡା ଭୁଜିଆ ବନାମା। ତ ସେଥିର୍ଲାଗି ମୁଇଁ ଇନୁ କଡ଼େଇରେ 2 ଚାମଚ ତେଲ୍ ନେଇଯାଇଛେଁ, ଆଉ ଏଇଟା ଜିରା ଟିକେ ପକାଲା। କଞ୍ଚା ମିର୍ଚା ପୁରା ଚୁନ୍ ଚୁନ୍ କରି କାଟି ଦେଇଛେଁ। ଆପଣ ରାଗ୍ ଯେତ୍କି ଦରକାର ଆପଣଙ୍କୁ, ସେତ୍କି କଞ୍ଚା ମିର୍ଚା ନେବେ। ଟିକେ ଭାଜିଦେମା। ତାପରେ ପିଆଜ ଦୁଇଟା ମୁଇଁ ପୁରା ଚୁନ୍ ଚୁନ୍ କରି କାଟି ଦେଇଛେଁ। ଟିକେ ପିଙ୍କ କଲର୍ ହେବାର୍ ତକ୍ ପିଆଜକେ ଭାଜମା। ଇନୁ ଅଦା ଲେସୁନ୍ ଗ୍ରେଟ୍ କରିକି ରଖିଥିଲି। ଆପଣ ଚାହିଁବେ ବେଲେ ଅଦା ଲେସୁନ୍ ପେଷ୍ଟ ବି ନେଇପାରବେ। ଏଟାକେ ବି ତାର୍ ର ସ୍ମେଲ୍ ଯିବାର୍ ତକ୍ ଟିକେ ଭାଜମା। ତାପରେ ହଲ୍ଦି ଟିକେ ପକେଇଦେମି ମୁଇଁ। ଆଉ ରେଡ୍ ଚିଲି ପାଉଡର 2 ଚାମଚ ପକାମା। ଯେତେ ରାଗ୍ ଖାଏସନ୍ ଆପଣ, ସେତେ ଅନୁସାରେ ପକାବେ। ତାପରେ ଇନୁ ମୁଇଁ ଟମାଟର ଗୁଟେ ନେଇଥିଲି, ଚୁନ୍ ଚୁନ୍ କରି କାଟି ଦେଇଛେଁ, ସେଟାକେ ପକେଇଦେମି। ଆଉ ଟମାଟରକେ ସିଝାବାର୍ ଲାଗି ଟେଷ୍ଟ ଅନୁସାରେ ନୁନ୍ ପକେଇଦେମା। କଭର୍ କରିକିରି ଟମାଟରକେ ସିଝବାର୍ ଲାଗି ଦେମା। ଇନୁ ଛଅଟା ଅଣ୍ଡା ନେଇଛେଁ, ଇ ପାଞ୍ଚଟା ଅଣ୍ଡା ନେଇଛେଁ ଇନୁ। ଟିକେ ପହେଲା ଫଟେଇକି ରଖିଦେମା। ଦେଖୁନ୍, ଇଆଡ଼େ ଆମର୍ ଟମାଟର ବି ଭଲସେ ସିଝିଗଲାନ, ମସଲା ବି ଭଲସେ ହେଇଗଲାନ। ତାପରେ ଇନୁ ଆମେ ଇହାଦେ ଚିକେନ୍ ମସଲା ଦେମା 1 ଚାମଚ। ଚିକେନ୍ ମସଲା ଆପଣ ସ୍କିପ୍ ବି କରିପାରବେ, ତ ଭଲ୍ ଲାଗ୍ସି ତ ଦେଇଦେଲି ଚିକେନ୍ ମସଲା। ଦେଖୁନ୍, ମସଲା ପୁରା ଭଲସେ କଷି ହେଇଗଲାନ। ଇହାଦେ ଯେନ୍ ଅଣ୍ଡା ଆମେ ଫଟେଇକି ରଖିଥିଲା, ସେ ଅଣ୍ଡାକେ ଇହାଦେ ପକେଇଦେମା। ଇହାଦେ ଗ୍ୟାସ୍‌ର ଫ୍ଲେମ୍‌କେ ହାଇ ନା କରବେ, ପୁରା ଲୋ ଫ୍ଲେମ୍‌ରେ ଏଟାକେ ଭଲସେ ଗୁଲମା। ଭଲସେ ମିକ୍ସ କର୍ମା ଏଟାକେ। ଆଗରୁ ନୁନ୍ ଟିକେ ଦେଇଥିଲା, ଅଣ୍ଡା ଦେଲା ପରେ ଆଉ ଟିକେ ନୁନ୍ ଦେମା ଇନୁ। ଦେଖୁନ୍, ହେଇଗଲାନ ଲଗଭଗ। ତାପରେ ଧନିଆ ପତ୍ର କାଟିକି ରଖିଥିଲା, ଧନିଆ ପତ୍ରକେ ପକେଇଦେମା। ଏନୁ ବଟର୍ ଟିକେ ଦେବେ, ଟିକେ ସାଇନି ଲୁକ୍ ଆସବାର୍ ଲାଗି, ଆଉ ଟିକେ ଟେଷ୍ଟ ବି ଭଲ୍ ଆଏସି। ତ ବଟର୍ ଟିକେ ପକେଇଦେମା ଇନୁ। ଆଉ ଲିଡ୍‌କେ କଭର୍ କରିଦେମା। ଲୋ ଫ୍ଲେମ୍‌ରେ 5 ମିନିଟ୍ ରଖମା। ଦେଖୁନ୍, ଅଣ୍ଡା ଭୁଜିଆ ପୁରା ରେଡ଼ି ହେଇଗଲାନ। ଗରମ ଗରମ ପରଟା ସାଙ୍ଗେ କି ଗରମ ଗରମ ଭାତ ସାଙ୍ଗେ ଏଇଟା ଖାଇଲେ ବହୁତ ଭଲ୍ ଲାଗ୍ସି। ଦିନେ କରିକିରି ଖାଇବେ, କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ବତାବେ। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।